ଗୋରା ଅକ୍ଷରେ ଗୋଳକପୁରେ। ଗୋରା ଅକ୍ଷରେ ଗୋଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ଆରେ ରାରା ବଲିଣ ମାତା ଗର୍ଭରେ ଗୋ ହେଲେ ଜୀବ ଜପୁଛି। ନା ଲୋ ନନୀ, ଯେତେବେଲେ ଗୁଟେ ମାତା ଗର୍ଭରେ ଯେତେବେଲେ ଗୁଟେ ଶିଶୁ ପୁତ୍ର କିମ୍ବା ଶିଶୁ କନ୍ୟା ଥିସି, ହଁ, ହଁ। ସେ ସମୟରେ କାଣା ହେସି ଜାନିଛ? ପେଟ ଭିତରେ ଥାଇ କରି ରାରା ରାରା ଶବ୍ଦକୁ ରଟୁଥିସି ରେ ବନି। ହେନ୍ତା ନାଇଁ ସେ, ହେଲେ କାଁଥି ଲାଗି ରାରା ଶବ୍ଦକୁ ରଟୁଥିସି ଜାନିଛ? କାଁଥି ଲାଗି ଲୋ? ହେ ଭଗବାନ, ତମେ ଯେନ୍ତା ଏହି କଳି ଯୁଗରେ ହରି ନାମକୁ ଜପି ଜପି କରି ସୁଖ ସଂସାରରେ ସୁଖମୟରେ ତରି ଯାଉଛ ଏହି ସଂସାରରୁ, ମୁଇଁ ପେଟ ଭିତରେ ଥିଲେ କାଁ କରମି? ମତେ ଗଲା ଏ ବାହାର ଦୁନିଆକେ ବାହାର କରିଦିଅ ଯେ। ମତେ ବି ଯଦି ବାହାରକେ ଯଦି ବାହାର କରିଦେଲ ବଏଲେ, ବାହାର ଦୁନିଆକେ, ତାପରେ ଇ ହରି ନାମକୁ ଜପି ଜପି କରି ମୁଇଁ ବି ସୁଖ ସଂସାରରେ ତରି ଯିମି। ହେଲେ ଇ ପେଟ ଭିତରେ ଥିଲେ କାଁ କରମି, ଏନ୍ତା ନ ରହିଥିଲେ କାଁଟା କରମି ବୋଲି କରି, ହେଥିଲାଗି ପେଟ ଭିତରେ ଥାଇ କରି ମାମୁଁକୁ ରାରା ଶବ୍ଦକୁ ରଟୁଥିସି ଗୋ ପିଲା। ହେଲେ ଆଲମାଲ ଯଦି ପେଟ ଭିତରୁ ଯଦି ଆଲମାଲ ହେ ଯଦି ପିଲାଟେ ହେଇକି ଯଦି ବାହାରଲା ବଏଲେ, ହଁ। ଡ୍ରଗ୍ସ ଟ୍ୟାବଲେଟ ଖାଇବା ଆର୍ ଭୁଜାଲି ଧରି ପିନ୍ଧିବା। ସତେ। ଆର୍ ଟୁକେଲ ଯଦି ଜନମ ହେଲା ବଏଲେ କାଁ କରବା? କାଁ କରବା? କେଡ଼େ ଲିପଷ୍ଟିକ? ଏଡ଼କି ଲିପଷ୍ଟିକ। ତାରପରେ? ଥୁଦନାରେ ରେଗଡ଼ି ଦେବା, ରେଗଡ଼ି ଦେବା, ଥୁଦନା ଲାଲ। ହେନ୍ତା ନାଇଁ ସେ ଗୋ ମାମୁଁ, ହେନ୍ତା ହେଲେ ମୁଇଁ ତମକୁ କହି ଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣ ତ। ଆଗୋରା ଅକ୍ଷରେ ଗୋଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ରା ଅକ୍ଷରେ ଗୋଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ରାରା ବଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ରାରା ବଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ହେଲେ ମାମୁଁ ଗୋ, ହେଲେ ରା ଅକ୍ଷର ଗଲା। ହେଲେ ଇହାଦେ କେନ୍ତା ଆସବା ବୋଲୁଛେ? ରା ତ ପଲେଇ ଗଲା। ହଇ ଗୋ ପିଲା। ତାପରେ ଆବା ଧି। ଧି ଅକ୍ଷର ଆସବା। ହେଲେ ଧି ଅକ୍ଷର କେନ୍ତା ହିସାବରେ ହେଇଛେ ଜାନିଛ? କେନ୍ତା? କହି ଦଉଛେ ଗୋ ପିଲା। ଆଗୋ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ବନିର ଧାରଣା ଦ୍ୱାରେ। ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ମାମୁଁ ଗୋ ମୋର ଧାରଣା ଦ୍ୱାରେ। ଧାଦିନା ଖିଟା ବାଜ କ୍ଷମତା ତାତିନା ଥିନି ଗୋ ସପତ ସରେ। ଧାଦିନା ଖିଟା ବାଜ କ୍ଷମତା ତାତିନା ଥିନି ଗୋ ସପତ ସରେ। ହେଲେ ମାମୁଁ ଗୋ, ରା ଅକ୍ଷର ଗଲା କିମ୍ବା ଧି ଅକ୍ଷର ଗଲା, ଇହାଦେ କେନ୍ଟା ଆସବା ବୋଲୁଛେ? ଏ ମା, କୁଆ କାରେ କା? କା ଅକ୍ଷର ଆସବା। ହେଲେ କା ଅକ୍ଷର କେନ୍ତା ହିସାବରେ ଜନ୍ମ ଗ୍ରହଣ କରିଛେ ଜାନିଛ ଗୋ ପିଲା ଗୋ? କହି ଦଉଛେ ମାମୁଁ ଗୋ, ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋର ଜୀବର ଆତଯାତ। ଜାନିଛ କି ନାଇଁ? ସତେ ଗୋ ପିଲା, ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋର ଜୀବର ଆତଯାତ। ଶ୍ରୀରାମ ଯୋଡ଼ି ହସ୍ତ। ରାଧିକା ତିନି ଅକ୍ଷର ଜ୍ଞାନୀ ଶ୍ରୀରାମ ଯୋଡ଼ି ହସ୍ତ। ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ହେଲେ ଆମକୁ ନେଇ ଛାଡ଼ନ, ଏଇ ଅନ୍ଧାର ରାତି ଦେଖିକରି ବଡ଼ା ଡର ଲାଗୁଛେ, ଘରକେ ଯିମନ ଗୋ ପିଲା। ଏ ମା, ଡରୁଛ? ହୟ ଗୋ ମାମୁଁ, ନେଇ ଛାଡ଼ନ। ଅନ୍ଧାର ରାତିକେ ଦେଖିକି ଡରୁଛ? ହୁଁ। ଏ ମା, ମୋର୍ ଟର୍ଚ ନେବୁ? ହଏ। ରଖିଛୁ ଭାଇ? ହଏ। ଏ ବା, ଦେ ତ ସେ। ମାମୁଁ ଗୋ, ଦେଖୁଛ କେନେ କେନ୍ତା ରାତି ହେଇଛେ ଯେ। ଏ ମା, ଟର୍ଚ ନେଇକରି ଯିବୁ, ଏକବାରେ କୁଚି ଦେବୁ ବୋଲେ ଜଲୁଥିବା। ତମର ଏ ଟର୍ଚ, ହଁ। ଏ ଟର୍ଚ କାମ ନାଇଁ ଦିଏ, ଜାଣିଛ କି ନାଇଁ? ନାଇଁ ଦେବାର। ନାଇଁ ଗୋ ପିଲା, ବୋଲେ ଯାହା ହେଲାନ ହେଲାନ ଗୋ ମାମୁଁ, ନେଇ ଛାଡ଼ନ, ଘରକେ ଯିମୁନ ଗୋ ପିଲା। ନେଇ ଛାଡ଼ବାରଟା ଛାଡ଼ତି। ନା ରେ ନୁନି, ମାମୁଁ ଘରକୁ ଯ କହେବ, ନେଇ ଛାଡ଼ବେ। ଯା ଗୋ ମାମୁଁ। ଯାହା ହେଲାନ ହେଲାନ ପିଲା, ନେଇ ଛାଡ଼, ଆମେ ଯିମୁନ ମା। ନେଇ ଛାଡ଼ତି। ହଁ। ହେଲେ କାଁ କରିବୁ ରେ ମା, ମେରା ଗାଡ଼ି ମେଁ ସେଟା ନାଇଁ ହେ। ସେଟା ନାଇଁ ଗୋ ପିଲା। ହଁ। ପମ୍ପ ନାଇଁ ନା ତୋର ଗାଡ଼ି ଥି? ହଁ, ହଁ। ଆ କି ପଚ ଗୋ? ଏ ମା, ହେ। ତମର ବେଲେ ଆଗ ଚକା ହେଇଥିଲା, ଏଇଟା ପଛ ଚକା ହେଇଛେ। ହେନ୍ତା କେଁ? ହଁ। ଯେନ୍ତା ସେନ୍ତା ନେଇ ଛାଡ଼, ଆମେ ଯିମୁନ। ନାଇଁ ହେଇପାରେ ମା। ବୋଲେ ନାଇଁ ନେଇ ଛାଡ଼। ହଁ, ହଁ। ତମକୁ କାଁଥି ଲାଗି କହୁଛେ ମୁଇଁ ଜାନିଛ ଗୋ ପିଲା? କାଁ ହେଲା ଯେ? କହି ଦଉଛେଁ। ଆରେ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11 12। ଆଚ୍ଛା। ସମିଆ ବି ଆର୍ ଆମର ପାଖେ ନାଇନ, ଜାନିଛ କି ନାଇଁ? ଏ ମା, ମୁଇଁ ଠାରୁ ଯଦି ସେମିଆ ଥିତା ବୋଲେ ପେଟ ଫୁଲ କରିଦେତିନ। ଓଏ, ସେମିଆ ବୋଲି କହୁଛନ୍। କାଣା ସେ? ଆଗୋ ସେମିଆ ଖାଉ। ସମିଆ, ସମିଆ, ସମିଆ। ଓହୋ, ସମିଆ। ହଏ। ମୁଇଁ ଯେ ସେମିଆ ନି ବୁଝେ। ହେନ୍ତା ନାଇଁ ସେ। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ଆର୍ ହେଲାନ 11 12। ଏ ମୋର୍ ମୁଡ଼୍ ଖାଏବ ଗୋ, ହେଲେ ନେଇ ଛାଡ଼ ଆମର ଘର। ଆହା, ଏ ମୋର୍ ଗୁଡ଼ ଖାଏବ ଗୋ, ନେଇ ଛାଡ଼ ଆମର ଘର। ଗୁଡ଼ ଖାବ, ଗୁଡ଼ ଖାବ ବୋଲେ ନାଇଁ ବୋଲବେ। ମୁଡ଼୍ ଖାବ ବୋଲେ କିରିୟା ପକାଲେ ହଁ ବୋଲବେ। ନାଇଁ, ନାଇଁ, ମୁଇଁ ମୁଡ଼ ଗୁଡ଼ କାହେଁ ଖାତି ରେ ମା? ତମର ମୁଡ଼େ ଏତ୍କି ଲେଖାନ୍ ଭୁଗା ଭୁଗା ଉଠେନ୍। କିଏ? ତମର ମୁଡ଼େ। ଆମର। ମା ଗୋ, ସକାଲ ପାଇଲେ ଗୁଟେ ସାମ୍ପୁ, ସକାଲ ପାଇଲେ ଗୁଟେ ସାମ୍ପୁ। ଯେ ଖାଲି ସାମ୍ପୁ, ସାମ୍ପୁ ଗାନ ବାସନା, ହଁ, ଆର୍ ତମର ଗୁଡ଼ କିଏ ଖାବା? ହଁ। ରକ୍ତି ପୁଟା ଦେମି ବୋଲେ ଚାଲ। ରକ୍ତି ପୁଟା ବି ନି ଖା ରେ ମା, ଖାଲି ଗୁହୁଥିବା। ଆର୍ ତମର ପାଦେ ଯେ ଯେତେବେଲେ ଦେଖଲେ ଏତ୍କି ଲେଖାନ୍ ଧୁଇଲ ବାଲ ଥିବା। ହେନ୍ତା ନାଇଁ ସେ ମାମୁଁ ଗୋ, ହେଲେ ମୁଇଁ କହୁଛେ, ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11 12। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11 12। ଆର୍ ରାତ ବିକାଲ ବୋଲି ଯୁଡ଼େ କଥା ମାମୁଁ, ହେଲାନ 11 12। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଖଣି ଦୂର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? କହି ଦଉଛେଁ ମୁଇଁ। ହେଲେ ମାମୁଁ ଗୋ, ହେଲେ ଗୁଟେ କଥା ହେଇଛେ ଗୋ ପିଲା। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା। ଆଗୋ ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ଯମୁନା ନଦୀର ଖଣି ଥି ଗୋ ପିଲା। ଡେଗୁଥିନୁ କି ନାଇଁ ଡେଗୁଥାଏ ସେ ଯମୁନା ନଦୀ, ଆର୍ ବେଲ୍ ବୁଡ଼ି ଗଲା। ଦେଖୁଥିଲେ। ହଏ ଗୋ ପିଲା, କାଣା କହେମି ମୋର୍ ଦୁଃଖର କଥା ଗୋ ମାମୁ। ଯମୁନା ନଦୀ କେନାଲେ ଗୋ? ନାଇଁ ସେ ଗୋ ପିଲା, ହେନେ ନାଇଁ ସେ ପାକେଲ ବାହାଲିର ଧୁକା ମାରିଦେଲା ଯେ, ତାପରେ ଟିକେ ଯେନ୍ତା ଧୁକା ମାରିଦେଲା ପାର୍ ହେଇଗନୁ। ତାପରେ ଯାଇକରି ମୋର୍ ମନଟା ଶାନ୍ତି ଲାଗଲା। ଏ ମା, ସେନୁ କେନ୍ତା ହେଲା ପୁତା? କେନ୍ତା ହେଲା କହିଦେମି। ଆର୍ ଏନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ଆର୍ ଆସୁନ ଆସୁନ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ସେ ଦିନର କଥା ଜାନିଛ ମାମୁ, ଜାନିଛ କା ମାମୁ, ଜାନିଛ କା ମାମୁ? ସେ ଦିନର କଥା ଜାନିଛ କା ମାମୁ, ଜାନିଛ କା ମାମୁ, ଜାନିଛ କା ମାମୁ? ସେ କଥାକେ ହେତେ ଦେଲେ ଗୋ ପିଲା, ମତେ କେନ୍ତା ଲାଗୁଛେ ଜାନିଛ? ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁଡ଼ଖା ହେବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼ଖା ହେବ ଗୋ, ନେଇ ଛାଡ଼ ପରେ ଦୂର। ହେଲେ ମାମୁ ଗୋ, ସେନେ ଫେର୍ କେନ୍ତା ହେଇଛେ ଜାନିଛ ଗୋ ପିଲା? କହିଦେମି ତ ଗୋ ପିଲା ଗୋ, ସତେ କହିଦଉଛେ। ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଘିଚି ନେଲେ। ହଁ ଗୋ ମାମୁ। ଏ ଧୁବଲା କଲିଆ। ସତେ ଗୋ ପିଲା, ନାଇଁ ଦେଖିଲେ ବି ଆର୍ ମତେ ବି ଆମ ନନୀକେ ଟପନ ଘିଚି ନେଲେ, ଜାନିଛ କି ନାଇଁ? ସତ କାଁ? ହେଲେ ମାମୁ ଗୋ, ସତେ ଗୋ ପିଲା, ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ, ଆର୍ ଛାଡ଼ି କରି ପଲେଇ ଗଲେ। ଆମା ରଡ଼ି ଦେଲା ଯେ ଛାଡ଼ି ଦେଇକି ଭାଗା। ହଏ ଗୋ ମାମୁ, ଯେନ୍ତା ମୁଇଁ ଗୋ ପିଲା, ରଡ଼ି କିଲେ କରି ଯେନ୍ତା କାନ୍ଦି ପକାନି, ତାପରେ ଯେ ଛାଡ଼ିଲେ, ନାହେଲେ ଟୋଟାଲି ନାଇଁ ଛାଡୁଥାଇ। ନାହେଲେ କେନାଲ ଭିତରେ ଦେଇଥିତେ ଜାକି। ସତେ ଗୋ ମାମୁ। ହଁ, ହଁ। କେନେ ଥିଲେ ମଥୁରାର ପିଲେ ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ ଛାଡ଼ି କରି ପଲେଇ ଗଲେ। ହେଲେ ଗୁଟେ କଥା ଗୋ ମାମୁ, ଯେନ୍ତା ଯେନ୍ ଧରି ପକେଇଥିଲେ ଆମ ନନୀକେ, ଯେନ୍ତା ଛାଡ଼ିଦେଲି, ଆମ ନନୀର ଗାଲେ ଗୋ ପିଲା, କେତେ ନାଇଁ କେତେ ଚିହ୍ନା ବନା ହେଇଥିଲା। କେତେ ନାଇଁ, ଚାରିଟା ତ ବେଶୀ। ହଁ, ଛାଲ ଛାଡ଼ି ଯାଇଥିଲା ନା ନନୀ। ହେଲେ କାଁ କରବ? ଏ ମାଗୁଡ଼ ଧରିକିରି ଘିଚି ଦେଇଥିବେ। ଗୁଟେ କଥା ଗୋ ମାମୁ, ଦୁଇଟା କାଁ, ତିନଟା କାଁ, ଚାରଟା କାଁ, ପାଞ୍ଚଟା ପେଣ୍ଡ୍ରମ୍ ପ୍ଲସ୍ ମଖାନୁ ନ। ହେଲେ ବି ସେ ଚିହ୍ନା ବନା ନାଇଁ ମେଟବାର। ତାର ମୂଲେ ନାଇଁ। ଟୋଟାଲି ନାଇଁ ଗୋ ପିଲା। ଏ ମାଟି ସେଟା ମଖା ତ। କାଣା? ସେ କସଭେଟ। କସଭେଟ। ହଁ। କସଭେଟ ମଖାଲେ ସ୍କିନ୍ ପତଲା ହେଇଯିବା ବୋଲେ ନାଇଁ ମଖାବାର, ଜାନି କରି ଟିକେ ତ ଜାନିଛ। ଏ ମା, ପତଲା ହେଲେ ଠିକ୍ ହେବା। ହେନ୍ତା ନାଇଁ ସେ। ନାଇଁ, କେନ୍ତା ବୋଲେ ଛିର୍ ପର୍ ଜଗ ଡଗ ଦିସି। ହଏ ଗୋ ପିଲା, ଆମ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ହେଲେ ମାମୁ ଗୋ, ଏ ଗୀତ ଲେଖିଛେ ବିପିନ ଯାଦ। ଏ ମୋର୍ ମୁଡ଼ଖା ହେବ ଗୋ ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ଼ଖା ହେବ ଗୋ ନେଇ ଛାଡ଼ ଘରେ ଦୂର। ଏ ମୋର୍ ମୁଡ଼ଖା ହେବ ଗୋ ନେଇ ଛାଡ଼ ଆମର ଘର। ନନି ଲୋ, ଯାହା ହେଲାନ ହେଲାନ, ହେଲେ ଘରକେ ଯିମାନ ଚାଲ। ଆର୍ ଏନ୍ତା ସମୟକେ ନଷ୍ଟ କରିଦେଲେ ନାଇଁ ହେଇପାରେ, ହେଲେ ଘରକେ ଯିମାନ। ସତରେ ବନି, ଘରକେ ଗଲେ କେତେ କାମ କରବାର ଅଛି ଜାନିଛ କି ନାଇଁ? ହେନ୍ତା ହେଲେ ଘରକେ ଯିମାନ ନାଇଁ କାଁ? ସତରେ ବନି, ଆର୍ ଚାଲ୍ ଚାଲ୍ ଯିମା ଲୋ ନନି। ଆର୍ ଚାଲ୍ ଚାଲ୍ ଯିମା ଲୋ ନନି। ଏ ଗଲେ ଯମୁନାକେ ଯିମା ପାନି ଲୋ, ହେଲେ ଚାଲ୍ ଚାଲ୍ ଯିମା ଲୋ ନନି। ମା ଗୋ, ମୁଇଁ ପାନି ବଲେ ବୁହି ନି ପାରେ ଭାଇ। କାଁ ହେଲା ଯେ ନାଇଁ ପାର? ମୋର୍ ଅଣ୍ଟା ଦରଜ ହଉଛି ନା କଣ ନା? କେଭରୁ ଲୋ ନନି? ହେଲାନ ଦିନା ତିନେ ଭାଇ। କେନ୍ତା ଲାଗୁଛି? ଆଉଲ ଦାଉଲ ଡହ ବି କଲା ଯାଉଛି ଆର୍ ଦରଜ ହଉଛି। ଚିଉଁଛି। ହଏ, ହଏ, ହଏ। ଆର୍ କେନ୍ତା ଲାଗୁଛି? ଆର୍ କେନ୍ତା ଲାଗୁଛେ? ଚିଉଁଛି ତ ଦରଜ ହଉଛି ବୋଲଛି। ନାଇଁ ପାର। ହଁ, ଚାଲି ନାଇଁ ପାରଲେ ବି ମୋର୍ ସାଙ୍ଗେ ସାଙ୍ଗେ ଥିବ। ଯେ କାଁ ହେଲା ଯେ ନାଇଁ ପାର? ଟିଚ୍ ପଡ଼ିଛେ କଥା, ଟିଚ୍ ଫିଟି ଯିବା ବୋଲୁଛେ। ଏ ବାଦେ ଟିଚ୍ ପଡ଼ଲା। ହିଟି ପଡ଼ିଥିଲି ଯେ ଅପରେସନ ହେଇଛେ। ସତେ କାଁ? ସତେ ଗୋ ମାମୁ, ଜାନିଛ କି ନାଇଁ? ଆ ଚାଲ୍ ଚାଲ୍ ଯିମା ଲୋ ନନି। ଆ ଚାଲ୍ ଚାଲ୍ ଯିମା ଲୋ ନନି। ମୋର୍ ଗେଲେ ରାନୀ, ଚାଲ୍ ଚାଲ୍ ଯିମା ଲୋ ନନି। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି। ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ହେଲେ ମାମୁ ଗୋ, ଗୁଟେ କଥା ହେଇଛେ ଗୋ ପିଲା। କାଣା ଜାନିଛ? ଦୁଃଖେ ଥିବା ଲୁକ ଯେବେ ସୁଖ ପାଏ, ଆପଣାର ବନ୍ଧୁତ୍ୱକୁ ମନୁ ଭୁଲି ଯାଏ ଗୋ ପିଲା। ଜାନିଛ କି ନାଇଁ? ଭୁଲି ଗଲେ ସତୀ। ସୁଖେ ଥିଲା ବେଲେ ସବେ ଲୁକ ବାକ, ସୁଖେ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ହେଲେ ନା ଗୋ ମୋହନଲାଲ ମାମୁ, ଏ ଦୁଃଖ ପଡ଼େଲେ ନାଇଁ ପାର ଚିହ୍ନି ଲୋ, ଚାଲ୍ ଚାଲ୍ ଯିମା ଲୋ ବନି।